ତାମିଲ ବାବୁ 25 ବରଷ ଶାସନ କଲା ପରେ ବି ଯେତ୍କି ବୁଦ୍ଧି ବେସା ଶିଖିଥିଲ, ସବୁ ଆପ୍ଲାଏ କରି ସାରଲ, କିଛି କାମ ନାଇଁ ଦେଲା ବେଲକେ ବିଜେପିର ଗୋଡ଼ ହାତ ବି ଧରଲ ମେଣ୍ଟ କରବାର୍ କେ। ସେଟା ବି ଯେତେବେଲକେ ଅକାମ ହେଇଗଲା, ମାଲ ମାଲ ଯୋଜନା, ବିଡ଼ା ବିଡ଼ା ଟଙ୍କା, ବେଗ ଗୁଟେ ଟଙ୍କା 1000 ନୁ ନେଇକରି, ଆଶା, ଅଙ୍ଗନବାଡ଼ି, ବାର୍ଦ୍ଧକ୍ୟ ଭତ୍ତା ନୁ ନେଇକରି, ଯାହା ଯାହା ହାଇଏଷ୍ଟ ଡିମାଣ୍ଡ ଥିଲା ପାଣ୍ଡିଆନ ବାବୁ, ସବୁଥୁ ଯେତେବେଲକେ ହାର ସ୍ୱୀକାର କଲ, ଉପରେ ଧର୍ମ ବଲବାର ଲୋକ ଅଛେ ଦେଖୁଛେ, ହାରଟା ସୁନିଶ୍ଚିତ ସ୍ୱୀକାର କରବ। ଜୁହାର, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ବିଶେଷ କରି ମିଶନ ଶକ୍ତିର ମୋର୍ ମହିଳା ମା ମାନଙ୍କୁ, ମୋର୍ ନବଯୁବକ ଭାଇ ବହେନ ମାନଙ୍କୁ, ମତେ ଦେଖୁଥିବାର ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନଙ୍କୁ, ଆପଣମାନଙ୍କର ସାଙ୍ଗେ ମୁଇଁ ମିଶିକରି ଆଜକା ପାଣ୍ଡିଆନକେ ପାଞ୍ଚଟା ପ୍ରଶ୍ନ ମୋର୍ କରବାର ଅଛେ ଆଜ୍ଞା, ପାଞ୍ଚଟା ପ୍ରଶ୍ନ କରବାର ଅଛେ। ଆର୍ ଇଟା ଯଦି କୌଣସି ପ୍ରଶ୍ନର ସତ୍ୟତା ନାଇଁ ଥିବା, ଆପଣମାନେ ମତେ ଗାଲ ଗୁଲଜ କରବାର ବି ଅଧିକାର ଅଛେ। ଯେ ଦେଖୁନ୍ ଆଜ୍ଞା, ପହଲା ପ୍ରଶ୍ନ ହଉଛେ ପାଣ୍ଡିଆନ ବାବୁକେ, 25 ବର୍ଷର ସ୍ଥିର ସରକାରକେ, ଡାକ୍ତରଖାନାନୁ ଆମର ସ୍ୱାସ୍ଥ୍ୟ ଅବସ୍ଥା ଉପରେ ମୁଇଁ ଗୁଟେ ପ୍ରଶ୍ନ କରୁଛେଁ। ଯଦି ସରକାରୀ ଡାକ୍ତରଖାନାରେ ଉନ୍ନତ ମାନର ଚିକିତ୍ସା ହଉଛେ, ଡାକ୍ତର ଅଛନ୍, ତାହେଲେ ନର୍ସିଂ ହୋମ୍ ଏତେ ମାଲ ମାଲ ନର୍ସିଂ ହୋମ୍ କାଁ ହେଲା ଯେ କରୁଛ? ନର୍ସିଂ ହୋମ୍କେ ପରମିଶନ କାଁ ହେଲା ଯେ ଦିଆଯାଉଛେ? ମୋର୍ ମା ମାଉସୀ ମାନେ, କେନ୍ସି ବି ନେତା, ମନ୍ତ୍ରୀ, ଏମଏଲଏ, କିଏ ଗୁଟେ କେନ୍ ସରକାରୀ ଅଫିସର ସରକାରୀ ଡାକ୍ତରଖାନାନୁ ଚିକିତ୍ସା ହେବାର ଆପଣମାନେ ଦେଖଲେ ନ କେଁ? ଆମେ ଯାହାକେ ମୋହରଟେ ମାରିକରି ଭୋଟ ଦଉଛୁଁ, ନେତା ମନ୍ତ୍ରୀ ହଉଛନ୍, ଟିକେ ତାକର ଦିହି ବିଗିଡ଼ି ଗଲେ ଉଡ଼ାଜାହାଜ ଜରିଆରେ ତାହାକୁ ପ୍ରାଇଭେଟ ନର୍ସିଂ ହୋମ୍ କିମ୍ବା ବିଦେଶକେ ନିଆଯାଉଛେ। ଭକୁଆଟା ଆମକୁ ବନଉଛନ୍। କେତେ ଦୂର ତକ୍ ଆମର ସ୍ୱାସ୍ଥ୍ୟ ଅବସ୍ଥା ସୁଦୃଢ଼ କରିଛ ପାଣ୍ଡିଆନ ବାବୁ? 2 ନମ୍ବରରେ ଆପଣଙ୍କୁ ଗୁଟେ ପ୍ରଶ୍ନ କରୁଛେଁ ଆମର ଶିକ୍ଷା ବ୍ୟବସ୍ଥା ବାବଦରେ। ଯଦି ସରକାରୀ ସ୍କୁଲରେ ପାଠ ପଢ଼ା ହଉଛେ, ସରକାରୀ ସ୍କୁଲରେ ଯଦି ମାଷ୍ଟର ଅଛନ୍, ସରକାରୀ ସ୍କୁଲର ଆପଣମାନେ ବଡ଼ ବଡ଼ ବିଲ୍ଡିଂ ବନେଇ ନେଲେ ନାଇଁ ହଏ। କେତେଟା ଅଫିସର, କେତେଟା ସରକାରୀ ଅଫିସର, କେତେଟା ନେତା, ମନ୍ତ୍ରୀ, ଏମଏଲଏର ପୁଅ ଝି ଆଜ୍ଞା ସରକାରୀ ସ୍କୁଲରେ ପଢୁଛନ୍? ଆର୍ ସରକାରୀ ସ୍କୁଲରେ ପ୍ରକୃତରେ ଯଦି ଆମର ଶିକ୍ଷା ବ୍ୟବସ୍ଥାକେ ସୁଦୃଢ଼ କରାହେଇଛେ, ଶକ୍ତିଶାଳୀ କରାହେଇଛେ, ତାହେଲେ ଏତେ ପ୍ରାଇଭେଟ ସ୍କୁଲ କାଁ ହେଲା ଯେ ଖୋଲା ଯାଉଛେ? କାହାର ସ୍ୱାର୍ଥ ଲାଗି ପ୍ରାଇଭେଟ ସ୍କୁଲ ହେ? ମାସକ ଯିଏ ଟଙ୍କା 10,000 କମଉଛେ, ତାର ଛୁଆ ଶିଶୁ ମନ୍ଦିର ନୁ ପଢୁଛେ, ସରକାରୀ ସ୍କୁଲ ନୁ କାଣା ପାଠ ପଢା ନାଇଁ ହେବାର କେଁ? ପାଣ୍ଡିଆନ ବାବୁ, ସିଧା ସଳଖ ଆପଣ ଗୁଟେ ସୂଚେଇ ନେଇଛନ୍ ଯେ ସରକାରୀ ସ୍କୁଲରେ ମାଷ୍ଟର ନାଇନ, ପାଠ ପଢା ନାଇଁ ହେବାର, ସରକାରୀ ଡାକ୍ତରଖାନାନୁ ଡାକ୍ତର ନାଇନ, ଉନ୍ନତ ଧରଣର ଯନ୍ତ୍ରପାତି ନାଇନ। କେଭେ ଦିନେ ଆପଣ ଆଇଛନ୍ ସରକାରୀ ଡାକ୍ତରଖାନାକେ ଚିକିତ୍ସା ହେବାର କେ? ମତେ ଦେଖୁଥିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଇମାନେ ଆମକୁ ଦିନ ବେଲେ ଲାଲଟିନ୍ ଦେଖଉଛନ୍ ଯେ ଦେଖୁନ୍, ଗୁଟେ ଛୁଆଟେ ତାର୍ ଅଙ୍ଗନବାଡ଼ି ଗଲା ଦିନୁ ମାଟ୍ରିକ କ୍ଲାସ ତକ୍, ଗ୍ରାଜୁଏଟ କରବାର୍ ତକ୍, ଫର୍ମ ଫିଲଅପ୍ ନୁ ନେଇକରି ପଢ଼ି ଯିବାର୍ ତକ୍ ଗୁଟେ ଛୁଆଟେ ଏକଲା ଯାଉଛେ। ଚାକରି ବି ଯେତେବେଲକେ ଆପ୍ଲାଏ କରିଛେ, ଇଣ୍ଟରଭ୍ୟୁ ଦେଇ ଏକଲା ଯାଉଛେ। କିନ୍ତୁ ଗୁଟେ ଏମଏଲଏଟେ ନମିନେସନ ଫିଲଅପ୍ କଲେ ଗୁହୁଡ଼ା ଗୁହୁଡ଼ା ଲୋକକୁ ସାଙ୍ଗେ ନେଇକରି ଯାଉଛେ। ତାର୍ ବ୍ୟକ୍ତିଗତ ସ୍ୱାର୍ଥ ଲାଗି ଏମଏଲଏ ହଉଛେ ଆଜ୍ଞା। କେନ୍ସି ଗରିବ ଦୁଖୀକେ 20 ବରଷ, 25 ବରଷ ଭିତରେ କେତେ ଉନ୍ନତି କରିଛେ, ଆର୍ ଗୁଟେ ଏମଏଲଏଟେ କି ଏମପିଟେ କେତେ ଉନ୍ନତି କରିଛେ, ସେ କଥାକେ ଆପଣମାନେ ଟିକେ ଦେଖୁନ୍। ଇ ତାକର ଧଣ୍ଡା ଧରିକରି ପଛେ ପଛେ ଆମେ ବୁଲୁଛୁଁ, ଆମର କେତେ ଦୁଖେ ସୁଖେ ନେତା ମନ୍ତ୍ରୀ ଠିଆ ହେଇଛନ୍। ଇ ତାକର ଧଣ୍ଡା ଆମେ କାଁ ହେଲା ଆଜି ଧରି ଯିମା? ଇ ତାକର ପଛେ କାଁ କରି ବୁଲି ଯିମା? ଶିକାର ଟିକେ ଆର୍ ମଦ ଟିକାକର ପ୍ରଲୋଭନରେ ଆମେ କାଁ କରି ପଡ଼ିଯିମା? ବେଶୀ ହେଲେ ଗୁଟେ ଭୋଟରକେ ବିଜେଡି ସରକାର ପ୍ରଲୋଭିତ କରି କରି ଟଙ୍କା 10,000 ତ ଏତକା ଗୁଟେ ସାଧାରଣ ଭୋଟରକେ ନାଇଁ ଦିଏ, କିନ୍ତୁ ହେ 10,000 ଆଜ୍ଞା, ହେ 10,000 ଟଙ୍କା 5 ବରଷକେ ଆମର ନୁ କୋଟି କୋଟି ଟଙ୍କା ଟ୍ୟାକ୍ସ ଆକାରରେ ଆମର ପକେଟରୁ ନେବେ। ମତେ ଦେଖୁଥିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁ, ମୋର୍ ମା ମାଉସୀ ମାନେ, ଗୁଟେ ଜିନିଷର ସବୁବେଲେ ଆମେ ସଜାଗ ରହୁଁ। ମିଶନ ଶକ୍ତି ମହିଳା ମା ମାନଙ୍କୁ ସୁଦୃଢ଼ କରିଛେ ବୋଲିକରି ବିଜେଡି ସରକାର କହୁଛେ। ଶାଢ଼ୀ ଖଣ୍ଡେ ଆଜ୍ଞା, ଶାଢ଼ୀ ଖଣ୍ଡେ ବ୍ଲେଜର ଗୁଟେର କିମତ ଲଗେଇଛନ୍ ଆମର ମା ବହେନକର ଇ 25 ବର୍ଷର ସ୍ଥିର ସରକାର ପାଣ୍ଡିଆନ ବାବୁ। କେତେଟେ ବୁଦ୍ଧି ଶିଖିଛ ହୋ ପାଣ୍ଡିଆନ ବାବୁ? ଚାକରି କରି କରି ଆଏବାର ଲୋକ୍, ଇଂରେଜ ମାନେ ଯେନ୍ତା ମସଲା ବିକି ଯାଇଥିଲେ ଆର୍ ଇଷ୍ଟ ଇଣ୍ଡିଆ କମ୍ପାନୀ ତିଆର କରି କରି ଭାରତକେ 200 ବରଷ ତକ୍ ଶାସନ କରିଥିଲେ। ମତେ ଦେଖୁଥିବାର ମୋର୍ ବିଜେଡି ଦଲର ମୋର୍ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମେନ୍ତା ଲୋକମାନେ, ଇ ଗୁଟେ କଥା ପାଠ କରିଥଉନ୍ ଆଜ୍ଞା। ଆଗର୍ ବି ଅଧ୍ୟାୟ ମାନକେ ମୁଇଁ କହିଛେଁ, ଓଡ଼ିଶାକେ ଯଦି ବିକି ନେବା କି ବୁଡ଼େଇ ନେବା କି ବିଜେଡି ଦଲକେ ବିଲୁପ୍ତ କରାବା ବେଲେ ଗୁଟେ ବ୍ୟକ୍ତି ଖାଲି ପାଣ୍ଡିଆନ ଏ। ବିଜୁ ଜନତା ଦଲରେ ଲୋକ ବୁଢ଼ା ହେଇଗଲେନ, 15, 20, 25 ବରଷ ସାତ ସାତ ଥର ଏମଏଲଏ ହେଲେନ, ତାକର କଥା ଶୁନା ନାଇଁ ଯିବାର, ତାକର ଫଟୁଟେ ନାଇଁ ଲାଗବାର। କିନ୍ତୁ ପାଣ୍ଡିଆନ ବୋଲନେ ବିଜୁ ଜନତା ଦଲର ଲୋକମାନେ ଟେଣ୍ଟ ବାନ୍ଧୁଛନ୍, ବସ୍ତା ବହୁଛନ୍। ଇଟା କେନ୍ ପ୍ରକାରର ରାଜନୀତି ଏ? ମୋର୍ ବିଜୁ ଜନତା ଦଲର ମୋର୍ ଭାଇ ବହେନ ମାନେ, ଓଡ଼ିଶାକେ କାହିଁ ନାଇଁ ପାଇଲେ, ଦେଖଲେ ଯେ ଗୁଟେ ଲୋକର ସିଧା ସାଧାରଣ କର୍ତ୍ତବ୍ୟ ହଉଛେ ଆଜ୍ଞା, ନିଜର ଜନ୍ମଭୂମି ଆର୍ ନିଜର ଜନ୍ମ ଭାଷାକେ ସମ୍ମାନ କରସି। ପାଣ୍ଡିଆନ ବାବୁର ଜନମ ମାଏଟ୍ ଏ କେଁ ଓଡ଼ିଶା କି ତାକର ଭାଷା ଓଡ଼ିଆ ଏ କେଁ? ଯେନ୍ ମୁଖ୍ୟମନ୍ତ୍ରୀ ଗୁଟେକେ ଆଜ୍ 25 ବରଷ ହେଲା ଆମେ ଭୋଟ ଦେତେ ଲଉଛୁଁ, ସେ ମୁଖ୍ୟମନ୍ତ୍ରୀ 25 ବରଷ ଗଲା ପରେ ବି ଓଡ଼ିଆ ଭାଷା ନୁହେଁ କହି ଜାନନ୍, ବାରିପଦାକେ ବାଡ଼ିପଡ଼ା ବୋଲୁଛନ୍ ଆଜ୍ଞା। ଗୁଟେ ପରିବାର ଥିଲା ଲୋକ, ସେ ପରିବାରର ବେଦନା ବୁଝି ପାରସି। ଇମାନଙ୍କର ପରିବାର ବି ନାଇନ, ଇମାନେ କାଣା ପାରିବାରିକ ଲୋକର ବେଦନା ବୁଝବେ ଆଜ୍ଞା? ତାକର ଅସୁବିଧା ହେଲେ ଆମେ ଯାହାକେ ଭୋଟ ଦେଇକରି ଜିତଉଛୁଁ, ତାର ଅସୁବିଧା ହେଲେ ଉଡ଼ାଜାହାଜ ତୁ ନେଇ ଯାଉଛନ୍। କେତେଟା ମିଶନ ଶକ୍ତିର ମହିଳା ମା ମାନକୁ ଉଡ଼ାଜାହାଜ ତୁ ନେଇକରି ବିଦେଶକେ ନେଇଛ କି ଭଲ୍ ଡାକ୍ତରଖାନାଟାକେ ନେଇକରି ଚିକିତ୍ସା କରେଇଛ ପାଣ୍ଡିଆନ ବାବୁ? କେତେଟା ଗରିବ ଦୁଃଖୀକୁ ନେଇଛ? ନିଜର ପକେଟ ନୁ ପଇସା ଖର୍ଚ୍ଚା କରି କରି କେତେ ଲୋକକୁ ପାଠ ପଢ଼ାଲନ ଆଜ୍ ଦିନ ତକ୍ ତମେ? ସବୁ କଥାକେ ମୋର୍ ସାଧାରଣ ଭୋଟର ଭାଇ ବହେନ ମାନେ, ସବୁ କଥାକେ ମୁଡ୍ ଭିତରେ ପୁରଉଁ, ବିଚାର କରୁଁ। ଆର୍ କେତେ ଦିନ ଦୌଡ଼ିମା ଇ ନେତା ମାନକର ପଛେ? ଆର୍ କେତେ ଦିନ ଦୌଡ଼ିମା ଯେ? ଦେଖୁନ୍, ସିଧା ସିଧା କଥାଟେ ଆପଣ ମାନକର ସାମନାରେ ମୁଇଁ ଥୁଛେଁ ଯେ ଆଜ୍ 25 ବର୍ଷର ଯେନ୍ ସ୍ଥିର ସରକାରଟେ ଗଢ଼ିଛନ୍ ଇମାନେ, ଦେଖୁନ୍ ଆଜ୍ଞା, 33 କୋଟି ଦେବା ଦେବୀର ବସବାସ ଯାହାର ଦିହେଁ ଅଛେ ବୋଲିକରି ଭାବୁଛୁଁ, ଗରୁ ବେପାର କାହାର ସରକାର ବେଲକେ ବଢ଼ିଛେ? ଆପଣ ମାନେ ଏଥିରେ ଉତ୍ତର ଦଉନ୍। ଗରୁ ମାତାର ବେପାର ବି କରଲେ ଶେଷକେ ଇମାନେ କାଣା ଚାହେଲେ, ଲୋକାଲ ଏମଏଲଏଟେ କି ମନ୍ତ୍ରୀଟେ ଚାହେଲେ କାଣା ଇ ବେପାରଟା ବନ୍ଦ ନାଇଁ ହେଇପାରତା କେଁ? ଇ ତାକର ପ୍ରୋତ୍ସାହନରେ ଚାଲିଛେ ଗରୁ ବେପାର, ଯେ କିଛି ନାଇଁ ପାଇଲେ ଶେଷକେ ଗରୁ ମାତାକେ ବି ନାଇଁ ଛାଡ଼ଲେ। ଦାଦାଗିରି କାହାର ଅମଲରେ ବଢ଼ିଛେ? ମୁଇଁ ତ ଗୁଟେ ଜିନିଷ କହେମି, ମତେ ଦେଖୁଥିବା ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନେ, ଯେ ଇହାଦେ ଆମର୍ ବିଜୁ ଜନତା ଦଲର ଏମଏଲଏ ମାନକର ସାଙ୍ଗେ କଥା ହେବାର୍କେ ବି ଗୁଟେ ସାଧାରଣ ଭୋଟରଟେ ଡରୁଛେ ଆଜ୍ଞା। ଗୁଟେ ସାଧାରଣ ଭୋଟରଟେ କଥା ହେବାର୍କେ ବି ଡରୁଛନ୍ ତାକର ସାଙ୍ଗେ। କେନ୍ ପ୍ରକାରର ଦାଦାଗିରିଟେ ଇମାନେ ସୃଷ୍ଟି କଲେନ? ପାଣ୍ଡିଆନ ବାବୁ, ଯଦି ସ୍ୱଚ୍ଛ ଆର୍ ନିର୍ମଳ ଭାବମୂର୍ତ୍ତି ତମର ଥିତା, ଭଲ୍ ଶାସନଟେ ଦେଇଥିତ, ଏତେ ମାଳ ମାଳ ଯୋଜନା କରବାର୍କେ ନାଇଁ ପଡ଼ତା, ଏତେ ଲାଞ୍ଚ କୁଚର ବ୍ୟବସ୍ଥା କରବାର୍କେ ନାଇଁ ପଡ଼ତା। ଇଥୁ ତମର ଶାସନ ବ୍ୟବସ୍ଥା ଜନା ପଡୁଛେ ଯେ ପିସି ସିଷ୍ଟମ। ମତେ ଦେଖୁଥିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁମାନେ, 20%, 25%, 40% ଯେନ୍ ପିସି ନଉଛନ୍, ପିସି ସିଷ୍ଟମ କେନ୍ ସରକାର ବଢ଼େଇଛେ? ଆପଣମାନେ ସିଧାସଳଖ ଗୁଟେ ଉତ୍ତର ଦଉନ୍। ଇ ବିଜୁ ଜନତା ଦଲ ସରକାରରେ ପିସି ସିଷ୍ଟମ ବଢ଼ିଛେ, ଦାଦାଗିରି ବଢ଼ିଛେ, ଅନ୍ୟାୟ ବଢ଼ିଛେ, ଅତ୍ୟାଚାର ବଢ଼ିଛେ, ଲୁଣ୍ଠନ ବଢ଼ିଛେ, ନିଶା କାରବାର ବଢ଼ିଛେ, ଡକାତି ବଢ଼ିଛେ, ଚୋରି ବଢ଼ିଛେ, ହତ୍ୟା ବଢ଼ିଛେ। ହତ୍ୟାକାରୀ ସରକାର ଏଇଟା। ନିରୀହ ଲୋକମାନଙ୍କୁ ହତ୍ୟା କରାଯାଉଛେ। ପାର୍ଟି ଫୋରମର ଇମାନେ ଗୁଟେ ବଦଲା ନଉଛନ୍, ବିଜେପି, କଂଗ୍ରେସ, ଆମ୍ ଆଦମୀ ବୋଲିକରି। ଦେଖୁନ୍ ଆଜ୍ଞା, ଆପଣମାନେ ସିଧାସଳଖ ଦେଖୁଥିବେ। ଆର୍ 5T, 5T, 5Tର ନାଁରେ ଯେନ୍ ମାଲା ଜପୁଛନ୍, କେନ୍ ତହସିଲ ଅଫିସରେ ଲାଞ୍ଚ କାରବାର ନାଇଁ ଚଲବାର, ଆପଣମାନେ କହୁନ୍? କେନ୍ ଥାନାନୁ ଗରିବ ଦୁଃଖୀଟେ ନ୍ୟାୟ ପାଇକରି ଘରକେ ଆଉଛେ, ମତେ କହୁନ୍? କେନୁ 5T କାମ କରୁଛେ? ବିଜୁ ସ୍ୱାସ୍ଥ୍ୟ କାର୍ଡ ଯୋଜନା ଯେନ୍ କରିଛନ୍, କେତେଟା ଗରିବ ଦୁଃଖୀ ଉପକୃତ ହେଲେନ? ମୋର୍ ମା ମାଉସୀ ମାନେ କେତେ ଜଣ ଉପକୃତ ହେଇଛନ୍ ଆଜ୍ଞା? ବିଜୁ ସ୍ୱାସ୍ଥ୍ୟ କାର୍ଡ ଦେଖାଲେ କେନ୍ ଡାକ୍ତରଖାନାରେ ଚିକିତ୍ସା ଆମକୁ ମିଲୁଛେ? ମାଫି ଚିକିତ୍ସା ମିଲୁଛେ। ନେତା ମନ୍ତ୍ରୀ ଲାଗି ଅଲଗା ଡାକ୍ତରଖାନା କର। କାଁ କରି ବୋଲେ ସରକାରୀ ଡାକ୍ତରଖାନାକେ ତ ନେତା ମନ୍ତ୍ରୀ ନାଇଁ ଆଏବାର୍, କି ସରକାରୀ ସ୍କୁଲେ ସରକାରୀ ଅଫିସର କି ଏମଏଲଏ ମନ୍ତ୍ରୀକର ଛୁଆ ନାଇଁ ପଢ଼ବାର୍, ତମର ଲାଗି ବି ଅଲଗା ବ୍ୟବସ୍ଥା କର। ମୁଖ୍ୟମନ୍ତ୍ରୀ ନିଜେ କହୁଛନ୍ ଆଜ୍ଞା, 4.5 କୋଟି ଓଡ଼ିଆ ମୋର୍ ପରିବାର ଆନ୍। ମୁଇଁ ତ ମୁଖ୍ୟମନ୍ତ୍ରୀ ବାବୁ ଗୁଟେ ଜିନିଷ କହେମି, ଆମେ ଯଦି ତମର ପରିବାର ହଉଁ, ଯେନ୍ ସୁଖ ସୁବିଧା ତୁମେ ପାଉଛ, ପରିବାର ବୋଲିକରି ଯଦି ଭାବୁଛ, ଆମକୁ ବି ହେ ସୁଖ ସୁବିଧା ଦିଆଯାଉ। ନା ତ ପରିବାର ବୋଲିକରି କହେବାର ଆପଣଙ୍କର କୌଣସି ଅଧିକାର ନାଇନ ମୁଖ୍ୟମନ୍ତ୍ରୀ ଆଜ୍ଞା। ଆପଣ ବସିଥିବେ ଏସି କ୍ୱାର୍ଟରନୁ, ଉଡ଼ାଜାହାଜରେ ବୁଲବେ। କେନ୍ ଗୁଟେ ସାଧାରଣ ନାଗରିକକେ ଆପଣ ଉଡ଼ାଜାହାଜରେ ବୁଲେଇଛନ୍? କେନ୍ ପ୍ରକାରର ସୁଖ ସୁବିଧା ଦଉଛନ୍? ସକାଲ ପାଇଲେ ଚାଷୀ ଆସିକରି ମୁଡ୍ ତଲ୍ ଆର୍ ଗିଜ୍ ଉପର କରିକରି କାମ କରୁଛେ। ଯେନ୍ ଗରିବକେ ସେ ଗରିବ ଆଜ୍ 25 ବରଷ ହେଲାନ ଅଛନ୍ ତେଲ୍। ବୁଣାକାର ଭତ୍ତା, ବିଧବା ଭତ୍ତା, ବାର୍ଦ୍ଧକ୍ୟ ଭତ୍ତା ବଢ଼େଇ ନେଲେ ଖାଲି ନାଇଁ ହୁଏ ଆଜ୍ଞା। ଗରିବ କେନ୍ତା କରି କମବେ ବଲବାରଟା, ଇମାନେ ନେତା ମନ୍ତ୍ରୀକର ଗରିବ କେନ୍ତା କରି କମବେ ସେ ବିଚାର କରିଛନ୍। ମୋର୍ ମା ମାଉସୀ ମାନେ ତାପନେ କେନ୍ତା କରି ଆଗକେ ବଢ଼ବେ, ଏମଏଲଏ, ମନ୍ତ୍ରୀ, ଏମପି ମାନେ କେନ୍ତା କରି ଆଗକେ ବଢ଼ବେ, କେନ୍ତା କରି ଧନ କମାବେ, ତାକର ତେଜରି କେନ୍ତା କରି ଭରବେ। ଆଜ୍ଞା, ଗୁଟେ ଗୁଟେ ଏମଏଲଏର ଚେକ୍ କରବେ ଯୋନ୍, ସମସ୍ତେ ଦିହିକେ ନେନ୍ ନେବେ ଆଜ୍ଞା। ଯେନ୍ ମାନେ ଅସାଧୁ ଉପାୟରେ ଅଛନ୍, ସେମାନଙ୍କର ଲାଗି ମୋର୍ ଇ ଅଧ୍ୟାୟଟେ ଯେ ଗୁଟେ ଗୁଟେ ଏମଏଲଏ 500-500 ଏକର ଜମି କିଣିଲେନ ଆଜ୍ଞା, 20,000 କୋଟି, 40,000 କୋଟି ଘର ଭିତରେ ଭରିଛନ୍, ଦରମା କେତେ ଆଇ ତାକର? ଇ ତାକର ପଛେ ଟେଣ୍ଟ ଗାଡ଼ମା, ଝଣ୍ଡା ଧରିକରି ପଛେ ରେଲି କର୍ମା। ଗୁଟେ ବାପଟେ ଯଦି ପୁଅକେ କହୁଛେ, ଭୁବନେଶ୍ୱରନୁ ଫିରୁଛେଁ, ମତେ ରୋଡକେ ନେଇ ଆଇବୁ ରେ ବାବୁ ବୋଇଲେ, ତାର ପୁଅ କହୁଛେ, ମୋର୍ କାମ ବହୁତଟେ ଅଛେ। କିନ୍ତୁ ଗୁଟେ ଏମଏଲଏ ଯଦି ରେଲି କର୍ମା ବୋଇଲେ, ହେ ମଦ ଟିକାକର ଶିକାର ଚାନ୍ନାର ଲାଗି ତାର ପଛକେ ଆମେ ଦୌଡ଼ୁଛୁଁ। ଆମର୍ ମା ବାପ କରସୁଁ କାଣା? ଇ ନେତା ମନ୍ତ୍ରୀ ଏମଏଲଏ ମାନେ ବଡ଼ ବଡ଼ ଲୋକ୍ ଆନକେ ଦିନ ବେଲେ ଲାଲଟିନ୍ ଦେଖଉଛନ୍ ଇମାନେ। ମାସେ 2 ମାସ ଯଦି ହାତ ଯୁଡ଼ି ପାରଲେ, ତାର ପରେ ତାକର ପାୱାର ଦେଖଉଛନ୍ ଆଜ୍ଞା। ମାସେ ହେଇ ପାରଲେ ଗୁରସାଲି ଗାଏ 5 ବରଷ ତକ୍ ଷଣ୍ଢ ବୋଲଛେ ଆଜ୍ଞା। ମାସେ ଯଦି ଘର ଘର ବୁଲି ନେଲେ, ଗରିବ ଦୁଃଖୀର ପଛ ଧରି ନେଲେ, ଜନତାକେ ଯଦି ଜନାର୍ଦ୍ଦନ ବୋଲଛ, କେନ୍ ପ୍ରକାରର ସୁବିଧା ଦେଇଛ? ଆମେ ଯଦି ତମର ପରିବାର ହଉଁ, ତମେ ଯେନ୍ ସୁଖ ସୁବିଧା ପାଉଛ, ସାଧାରଣ ନାଗରିକ ଗୁଟେକେ ସେଟା ଦେଇ ପାରୁଛ କେଁ? ଯଦି ନାଇଁ ଦେଇ ପାରବାର୍, ମୋର୍ ପରିବାର ବୋଲିକରି କହେବାର୍ ତମର ଉକ୍ତିଟା ଯଥାର୍ଥତା ନୁହେସେ। ମତେ ଦେଖୁଥିବାର ମୋର୍ ନବଯୁବକ ଭାଇ ବହେନ ମାନେ, ବେଶୀ କରି ମୋର୍ ମା ମାଉସୀ ମାନେ, ଆପଣ ମାନେ ଟିକେ ଦେଖୁନ୍, ଭୋଟ ବାକସ ବନେଇଛେ ବିଜୁ ଜନତା ଦଲର ସରକାର, ମହିଳା ମାନକୁ ଭୋଟ ବାକସ ବନେଇଛେ, ଆର୍ ଦେଲା ବେଲକେ 1000 ଟଙ୍କିଆ ଶାଢ଼ୀଟେ ଦଉଛେ। ଆମର୍ ମା ମାଉସୀକର 1000 ଟଙ୍କାର କିମତ ଲଗେଇଛ ପାଣ୍ଡିଆନ ବାବୁ। 1000 ଟଙ୍କାର ମୂଲ୍ୟର ଇଜ୍ଜତ ଏକେ ଆମର୍ ମା ବହେନକର? ଭୋଟ ଗୁଟେ ନେବାର ସ୍ୱାର୍ଥରେ ସବୁଥିର ଦରମା ବଢ଼ାଲ। ତୁମର ଇରାଦା ଯଦି ମଜବୁତ ଥିତା, ତୁମେ ଯଦି ସ୍ୱଚ୍ଛଳ ଶାସନ ଦେଇଥିତ, 2023 ସାଲୁ ଦରମା ବଢ଼େଇଥିତ, ମାଷ୍ଟର ମାନଙ୍କର ହଉ କି ଅଙ୍ଗନବାଡ଼ି ଆଶା ମାନଙ୍କର ହଉ, ଯେନ୍ ଦରମା ବଢ଼େଇଛ, ଯେନ୍ ଭତ୍ତାର ବୃଦ୍ଧି କରିଛ, 2023 ସାଲୁ କରିଥିତ। ଭୋଟକେ, ନିର୍ବାଚନକେ ଆଖିର୍ ଆଗକେ ରଖିକରି ଇମାନେ ଭୋଟର କାର୍ଡ ଖେଲିଛନ୍ ମୋର୍ ମା ମାଉସୀ ମାନେ। ଇମାନେ ଖାଲି ଆର୍ ଖାଲି ନିଜର କେବଳ ବ୍ୟକ୍ତିଗତ ସ୍ୱାର୍ଥ ହାସଲ କରବାର୍ ଲାଗି ଭୋଟର କାର୍ଡ ଖେଲିଛନ୍ ଇମାନେ। ଇ ସବୁ ବୁଦ୍ଧି ପାଣ୍ଡିଆନର ବୁଦ୍ଧି ଏ। ମତେ ଦେଖୁଥିବାର ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆପଣମାନକୁ ହାତ ଯୋଡ଼ିକରି ଏତ୍କି ବିନୀତ ପ୍ରାର୍ଥନା କରୁଛେଁ, ଇ ଯେନ୍ ଦିନ ବେଲେ ପାଣ୍ଡିଆନ ବାବୁ ଯେନ୍ ଲାଲଟିନ୍ ଦେଖଉଛନ୍, ଭୋଟକେ ଆକୃଷ୍ଟ କରବାର ମୁଣେ ଯେନ୍ ଅଛନ୍, ସମସ୍ତେ ହେଇକରି କଥାକେ ଟିକେ ବୁଝୁନ୍। ଆର୍ ବିଜୁ ଜନତା ଦଲକେ କେନ୍ତା କରି ଉଫଡ଼େଇ କରି ସାତ ତାଲ ସମୁଦ୍ର ଭିତରେ ଫିକା ହେବା, ସେ ଚେଷ୍ଟାଟା ସମସ୍ତେ ମିଶି ହେଇକରି କରୁଁ। 25 ବରଷ ତକ୍ ଓଡ଼ିଶାକେ ଲୁଟଲେନ ଆଜ୍ଞା, ଇ ବିଜୁ ଜନତା ଦଲ ବାଲେ, ଇ ଶଙ୍ଖ ଚିହ୍ନା ବାଲେ। ଅନ୍ୟାୟ, ଅନୀତି, ଦୁରାଚାର ଯେତ୍କି ଯେତ୍କି ଶିଖିଛନ୍, ଦାଦାଗିରି, ପିସି, ଗୋରୁ ବେପାର, ସବୁ ଇ ବିଜୁ ଜନତା ଦଲ ସରକାରରେ ଚଲୁଛେ। ଆର୍ ନବୀନ ପଟ୍ଟନାୟକ ନାଇନ। ନବୀନ ପଟ୍ଟନାୟକ କୌଣସି କଥା ନାଇଁ ବୁଝବାର୍, ଯାହା ବୁଝୁଛନ୍ ଖାଲି ପାଣ୍ଡିଆନ ବୁଝୁଛନ୍। ପାଣ୍ଡିଆନର ସରକାର ଏଟା ବିଜୁ ଜନତା ଦଲ ନୁହେସେ, ପାଣ୍ଡିଆନ ଜନତା ଦଲ ବନିଗଲାନ ଇହାଦେ। ପଚରନ୍, ତାକର ପାର୍ଟିର ଏମଏଲଏ ମନ୍ତ୍ରୀ ମାନକୁ ପଚରଉନ୍, ଯେନ୍ ମାନେ ବି ବିଜୁ ଜନତା ଦଲ ଛାଡୁଛନ୍, ସେମାନେ କହୁଛନ୍ ଯେ ପାର୍ଟି ତ ଆର୍ ବାକି କାହାରିର କଥା ଶୁନା ନାଇଁ ଯିବାର୍, ଯେନ୍ଟା ପାଣ୍ଡିଆନ କହୁଛନ୍ ସେ କଥା ହଉଛେ। ତ ଆମେ ଗୁଟେ ଅଣ ଓଡ଼ିଆ ଗୁଟେକେ, ତାମିଲନାଡୁନୁ ପଲେଇ ଯାଇଥିବାର ଗୁଟେ ଲୋକ୍ ଗୁଟେକେ ଭୋଟଟେ ଦଉଛୁଁ କେଁ? ଆମେ ନବୀନ ବାବୁର ମୁହୁଁ ଦେଖିକରି ଭୋଟ ଦଉଥିଲୁ, ପାଣ୍ଡିଆନର ମୁହୁଁ ଦେଖିକରି ଭୋଟ ନାଇଁ ଦେବାର୍। ସମକୁ ମୁଇଁ ହାତ ଯୋଡ଼ିକରି ପୁଣି ଥରେ ଅନୁରୋଧ କରମି, ଇ 25 ବର୍ଷର ସ୍ଥିର ସରକାରନୁ ସମସ୍ତେ ହାତେ ଗୁଡ଼େ ସହଯୋଗ କରିକରି ଆମେ ଇତାକରନୁ ଦୁରିଆ ରହେମା। ଇତାକୁ ବିଲକୁଲ ବର୍ଜନ କରବାର ଅଛେ। ଇତାକୁ ଉଖଡ଼େଇ କରି ତାକର ଶାସନକେ ବିଲୟ କରବାର ଅଛେ। ଆର୍ ଆପଣମାନକର ସହଯୋଗ ନିତାନ୍ତ ଜରୁରୀ ଏ। ଜୟ ଶ୍ରୀରାମ, ଜୟ ମା ସମଲେଇ।